ପୁରା ହାଇ କ୍ୱାଲିଟି, ବଡ଼ ବଡ଼ ଶୋରୁମ୍ ମାନକୁ ଯେନ୍ତା ମିଲସି, ହେନ୍ତା ଅଛେ। ଏଇଟା ତାର ବ୍ଲାଉଜ ପିସ୍ ୱାର୍କ। ଏଇଟା ହେଲା ତାର ବଡି ଦେଖୁନ୍। କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍। 8600 ଟଙ୍କା ଲାଗ୍ବା, ହେଲା। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 8000। ଏଇଟା ଦେଖୁନ୍ ଆଞ୍ଚଲ, ବହୁତ ହି ସୁନ୍ଦର ଦିଶୁଛେ। 2800 ଟଙ୍କା, ହେଲା। 2800 ଟଙ୍କା। 2800 ଟଙ୍କା। ଶାଢ଼ୀର କ୍ୱାଲିଟି ଦେଖୁନ୍, ମାତ୍ର 2800 ଟଙ୍କା। ଦେଖୁନ୍, କ୍ୱାଲିଟି ଆଞ୍ଚଲ। ଆଉ ବଡି ଦେଖୁନ୍। ଦେଖୁନ୍। ଡବଲ ବର୍ଡର ଦେଖୁନ୍, କେତେ ବଢ଼ିଆ ଷ୍ଟାର ଡିଜାଇନ ଅଛେ। 6300 ଟଙ୍କା ଲାଗ୍ବା, ହେଲା। ମାତ୍ର? ମାତ୍ର 6300, ସୂତା ଧଡ଼ିରେ ଆସବା, ଦେଖୁନ୍। ଦେଖୁନ୍, ସୂତା ଧଡ଼ିରେ ଅଛେ, 6300 ଟଙ୍କା ଦେଖୁନ୍, ଦେଖୁନ୍ ଆଞ୍ଚଲ। ଆଉ କମର ଚଉଡ଼ା ବି ତାର ଗ୍ୟାରେଣ୍ଟି ରହେବା। ମାତ୍ର 2700 ଟଙ୍କା। 2700 ଟଙ୍କାରେ ଦେଖୁନ୍। କେତେ ସୁନ୍ଦର ଅଛି ଶାଢ଼ୀ ଦେଖୁନ୍, 2700 କହିଲେ କେ ବିଶ୍ୱାସ ନାଇଁ କର, ଇଟା ତ 3000, 4000 ଉପରେ ହେଇଯିବା ବୋଲେ ଯେ ଶାଢ଼ୀଟା ହେଇଯାଇଛେ। ଏନ୍ତା ତ 9200 ଟଙ୍କା ଲାଗ୍ବା। ଏଇଟା ବି 9200 ପଡ଼ବା, ଡବଲ ଷ୍ଟାର ସପ୍ତା। ଛଅ ଧଡ଼ିରେ ଅଛେ। ଦେଖୁନ୍, କଲର ମାନେ ଦେଖୁନ୍, ଆଜିର ଶାଢ଼ୀ ମାନଙ୍କର ଲେଭେଲ ଦେଖୁନ୍, କେନ୍ କିସମର ମିଲୁଛେ, କେତେ ଶସ୍ତା ଦାମରେ ମିଲୁଛେ ଯେ। ଏଇଟା ବି ଦେଖୁନ୍, ଡବଲ, ଆଜ ତ ଭାଇ ପୁରା ତାରାର ବର୍ଷା ହେଇଗଲା। ତାରାର ବର୍ଷା ହେଇଗଲା, ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ସବୁ ଅଲଗା ଅଲଗା କଲର, ଅଲଗା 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 ଡିଜାଇନ ପ୍ୟାଟର୍ନ। ଷ୍ଟାର ସପ୍ତାର ଆଜିକା ବେଷ୍ଟ କଲେକ୍ସନ। ପୁରା ବେଷ୍ଟ, ଦେଖୁନ୍, 9200 ଟଙ୍କା। ଏଇଟା ବି 9200 ଟଙ୍କା ପଡ଼ବା, ଦେଖୁନ୍, ଡବଲ ଷ୍ଟାର। ସବୁ କଲର ମାନେ ଦେଖୁନ୍। କଲର ଏକ ସେ ଏକ କଲର, ଏକ ସେ ଏକ ଡିଜାଇନ ଦେଖୁନ୍। ଷ୍ଟାର ସପ୍ତା ଯଦି ଖୋଜୁଛନ୍, ଷ୍ଟାର ଶାଢ଼ୀ ଖୋଜୁଛନ୍, ଆଜିର ଶାଢ଼ୀ ଦେଖିଲେ ଆପଣଙ୍କର ଲାଗି ଏଇଟା ବାଉନି ବି ନା ପାରନ୍। ଏଇଟା ଦେଖୁନ୍, ବି ଲାଗୁଛେ, ଦେଖୁନ୍। ପୁରା ଲାਵਾ। ଚକ୍ର ଡିଜାଇନ ଅଛେ ଆଞ୍ଚଲ। ଆର୍ ବଡି ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍, ପଦ୍ମ ଫୁଲ ଡିଜାଇନ ଅଛେ ଦେଖୁନ୍। ପୁରା କ୍ୱାଲିଟି, ପୁରା ହେଭି ପ୍ୟାଟର୍ନ ହେଲା। ଦେଖିଲେ କି? ସମସ୍ତଙ୍କୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ ପହଞ୍ଚିଲିନ ରେମଣ୍ଡା ଗାଁର ବହୁତ ହି ଜଣାଶୁନା, ବହୁତ ହି ଫେମସ ସମ୍ବଲପୁରୀ ଶାଢ଼ୀ ସେଲର, ଯେନ୍ଟା କି ହେଲା ରେମଣ୍ଡା ଗାଁର ସୁଜିତ ମେହେର ଭାଇ। ଆର୍ ତାଙ୍କର୍ ତ ଜାନିଥିବେ, ପ୍ରତ୍ୟେକ ହପ୍ତା ସବୁ ନୂଆ ନୂଆ ଡିଜାଇନର ସମ୍ବଲପୁରୀ ଶାଢ଼ୀ ଆନସନ୍। ଆର୍ ଯେ ରେଟ୍ରେ ଦେସନ୍, କାହିଁ ଖୁଜଲେ ବି ରେଟ୍ରେ ନା ପାନ୍, ଏତ୍କି ଶସ୍ତା ବି ନା ପାନ୍। ଆଉ ଆଜିକା ବି ହେନ୍ତା ଦଶହରାର ସ୍ପେଶାଲ କଲେକ୍ସନ ଆସିଛେ, ଯେନ୍ଟା କି ଆପଣମାନେ ଦେଖୁନ୍ ସେଠି ପସନ୍ଦ କରବେ, ଆର୍ ପୁରା ଶସ୍ତାରୁ ଶସ୍ତା ରେଟ୍ରେ ମିଲୁଛେ। ତ କେନ୍ତା ଶାଢ଼ୀ ଅଛେ, କେନ୍ ପ୍ରାଇସ୍ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ। ତାଙ୍କର ଦୁକାନକେ ଆସବେ ବେଲେ କିଛି ଏନ୍ତା ପ୍ରକାରର କଲେକ୍ସନ ଦେଖବାର୍ ଲାଗି ପାଇବେ। ଦେଖୁନ୍, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ। ଇଆଡ଼େ ବି ଦେଖୁନ୍, କେତେ ସାରା କଲେକ୍ସନ ଅଛେ, ସବୁ ନୂଆ ନୂଆ କଲେକ୍ସନ ଆସିଛେ। ହେଲେ ଦେଖୁନ୍, ଦଶହରା ଲାଗି ଯେନ୍ ସ୍ପେଶାଲ କଲେକ୍ସନଟା ଆସିଛେ, ପୁରା ଶସ୍ତା ଶସ୍ତା ଦାମରେ ଯେନ୍ଟା ଦଉଛନ୍, ଏଇଟା ସେ କଲେକ୍ସନ ମାନେ ଦେଖୁନ୍। ଆଜିର ଭିଡିଓରେ କିଛିଟା କଲେକ୍ସନ ଦେଖମା, ବାକିଟା ଘରକେ ଆସିଲେ ଯାଇକି ଦେଖିପାରବେ। ସବୁ କଲେକ୍ସନ ମାନେ ଆଜିକା ଦେଖମା। ତ ଯାଉ ତାଙ୍କର୍ ପାଖେ। ତ ସୁଜିତ ଭାଇ, ଫେରକେ ସ୍ୱାଗତ। ନମସ୍କାର। ତ ଆପଣଙ୍କର ଆଡ୍ରେସ ଆଉ ଆପଣଙ୍କର ନାଁ ଟିକେ ଫେରକେ କହିଦଉନ୍। ମୋର୍ ନାଁ ସୁଜିତ ମେହେର, ଦୁକାନର ନାଁ ହଉଛେ ପୂଜା ହ୍ୟାଣ୍ଡଲୁମ୍। ଦୁକାନଟା ହଉଛେ ରେମଣ୍ଡା, ଯେନ୍ଟା କି ବରଗଡ଼ ଡିଷ୍ଟ୍ରିକ୍ଟ ଅଣ୍ଡରରେ ଆସୁଛେ, ଭେଡ଼େନ ବ୍ଲକ ଅଣ୍ଡରରେ ଆସୁଛେ, ହେଲା। ଭେଡ଼େନ ବ୍ଲକ, ଗାଁଟା ରେମଣ୍ଡା। ଗାଁଟା ରେମଣ୍ଡା। ଡିଷ୍ଟ୍ରିକ୍ଟଟା ବରଗଡ଼। ଆଉ ଆମର ପୁରା ଲ୍ୟାଣ୍ଡମାର୍କ ହଉଛେ ଦୁକାନର ରେମଣ୍ଡା ଗାଁର ସମଲେଇ ମନ୍ଦିର। ରେମଣ୍ଡା ଗାଁର ସମଲେଶ୍ୱରୀ ମନ୍ଦିର, ଡେଲି ମାର୍କେଟ ଆସବେ, ହଟଲି ଯେନ୍ଟା କହେସନ୍। ଇହାଦେ କୁମାର ପୂର୍ଣ୍ଣିମା ବି ଆସୁଛେ। ଯାତ୍ରା ବି। ଏଇ ଜାଗା ନୁ ହିଁ ଯାତ୍ରା ହେସି, ସବୁଥିରୁ ବଡ଼ ଯାତ୍ରା ହେ। ହଁ। ଆପଣ ଆସବେ। ହଁ। କୁଷ୍ଟାପଡ଼ା ରାସ୍ତା ଗୁଟେ ଅଛେ, ହେଇ ପାଖେ ନୁ ହିଁ ପୁରା ଲାଗିଛେ କୁଷ୍ଟାପଡ଼ା ରାସ୍ତା। ହେନ ମାହେଶ୍ୱରୀ ମନ୍ଦିର ଅଛେ। ମାହେଶ୍ୱରୀ ମନ୍ଦିର ଦିଶୁଛେ ପୁରା ବାଟେ ବାଟେ। ଦୁଇଟା ମନ୍ଦିର ପଡ଼ବା, ମାହେଶ୍ୱରୀ ମନ୍ଦିର ହିଁ ଦୁଇଟା ମନ୍ଦିର ପଡ଼ବା। ତ ଦୁଇଟା ମନ୍ଦିର ପଡ଼ବା, ଦୁଇ ମନ୍ଦିର ଦେଖବେ କି ଗୁଟେ ଗ୍ରୀନ କଲରର ବିଲ୍ଡିଂଟେ ଆସବା, ଗ୍ରୀନ କଲରର ବିଲ୍ଡିଂରେ ପୂଜା ହ୍ୟାଣ୍ଡଲୁମର ପୋଷ୍ଟର ଲାଗିଥିବା, ରାଇଟ ସାଇଡରେ ଦେଖବେ ଏଟା। ଦେଖି ପକାବେ। ଆର୍ ଯଦି ବି ଆଉଛନ୍, ରାସ୍ତା ତ ଯଦି ଘର ତ ବହୁତ ହି ପୁରା ଡେନ୍ସିଟି ହିସାବେ ଅଛେ, ଜାନି ବି ନା ପାରନ୍, ଆପଣ ମାନେ ଫୋନ କଲେ, ଭାଇ ନିଜେ ଯାଇକି ରିସିଭ କରି ଆନବେ କି ଆର୍ ରାସ୍ତା ବି ଆପଣଙ୍କୁ ବତେଇ ଦିଆ ହେବା। ତ ଏଟା ତ ଯେନ୍ ମାନେ ଆସବେ, ଅନଲାଇନ ପଠଉଛନ୍ କି ନାଇଁ? ଅନଲାଇନ ହେବା ଯେ। ଅନଲାଇନ ବି ହେବା, ଯେନ୍ ଶାଢ଼ୀ ବି ଆଗକେ ଯାଇ ଦେଖା ହେବା। ଯଦି ବି ପସନ୍ଦ ହେଲା, ସ୍କ୍ରିନଶଟ କରି ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛେ, ସେଠି ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣ ମାନେ ଅନଲାଇନ ମଗେଇ ପାରବେ। ତ ଏଟା ଥିଲା ପ୍ରୋସେସ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜି ତ ଦେଖମା, ପୋ ଜୁତିଆ ବି ପାସ୍କେ ଆସିଗଲାନ। ପୋ ଜୁତିଆ କାଏଲ୍ ଥିବା ଭାବିନୁ। ହଁ, କାଏଲ୍ ତ ପୋ ଜୁତିଆ ହେ। ହଁ। ବାକି ବି ନାଇଁ, ଯେନ୍ ମାନେ ଅର୍ଡର କରବେ, ସମ୍ବଲପୁର, ବରଗଡ଼, ବଲାଙ୍ଗୀର, ହଁ, ଏରିଆ ମାନକୁ ପୋ ଜୁତିଆ ଦିନେ ହିଁ ପହଞ୍ଚେଇ ପୁରା ପାରମା। ବସରେ ପଠେଇ ଦିଆ ହେବା। ବସରେ ହିଁ ପଠା ହେବା, ସର୍ଭିସ ଅଛେ। ବସରେ ବି ପ୍ରୋସେସ କରି ଦଉଛନ୍। ଆର୍ ଯଦି ବି ଆଗକେ ଦଶହରା ଲାଗି ଘିନବେ, ବେଷ୍ଟ କଲେକ୍ସନ। ଦଶହରା ଲାଗି ବି ବହୁତ କଲେକ୍ସନ ମାନେ ଆସୁଛେ, ଆସିଛେ ବି, ଆଗକେ ବି ଆସବା ବହୁତ ଭେରାଇଟି ମାନେ। ସେଥିଲାଗି ବୋଲି ଆଜିର ଇ ହପ୍ତାର ଲେଟେଷ୍ଟ କଲେକ୍ସନ ଗୁଡାକ। ଲେଟେଷ୍ଟ ଇହାଦର। ତ ଯାଉ ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ପହଲା କେନ୍ କଲେକ୍ସନ ଦେଖମା? ପହଲା ଆମେ ଗୁଟେ ଖାଲି ସିମ୍ପଲ ଅଛେ, ଇତାର ବହୁତ 10 ପିସ୍ ଆସିଥିଲା ପିଙ୍କ କଲରରେ। ହଁ। ସରିଗଲାନ। ଦେଖୁନ୍। ଆର୍ ଏଟା ହେଲା ଦେଖୁନ୍ ବଡିଟା। ବଡି। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଆସବା ଦେଖୁନ୍। ବହୁତ ହି ସୁନ୍ଦର ଦିଶୁଛେ। 2800 ଟଙ୍କା ହେଲା। 2800 ଟଙ୍କାରେ? 2800 ଟଙ୍କା ଥିଲା। ଶାଢ଼ୀର କ୍ୱାଲିଟି ଦେଖୁନ୍, ମାତ୍ର 2800 ଟଙ୍କା। ଦେଖୁନ୍, କହେଲେ ବି କେ ସତ୍ ନାଇଁ କରନ୍। ଦେଖୁନ୍, ଏଟା ଅଶ୍ବିନୀ ଆସବା। ହଳଦିଆ କଲରରେ। ହଳଦିଆ କଲର ବହୁତ ଇତାର ଭେରାଇଟି। ବହୁତ ହି ଡିମାଣ୍ଡ ଆଉ ବହୁତ ହି ପସନ୍ଦ କରସନ୍ ହଳଦିଆ କଲରରେ। ଏଟା ଦେଖୁନ୍ ଆଞ୍ଚଲ। ଦେଖୁନ୍। ବଢ଼ିଆ ଲାଗବା। ହଁ, ବଡି ଦେଖୁନ୍। ହଳଦିଆ କଲରରେ। 6500 ଟଙ୍କା ଆସବା ହେଲା। ମାତ୍ର? 6500 ଟଙ୍କା। ବହୁତ ବଢ଼ିଆ ଶସ୍ତା ଅଛି। ଦେଖୁନ୍, ଅଶ୍ବିନୀ 6500, ୟେଲୋ କଲର ଉପରେ ଅଛି। ଏଟା ଗୋଟେ ଦେଖୁନ୍ ଆସବା। ମସ୍ତ। ଗ୍ରେ କଲରରେ ଅଛି ଦେଖୁନ୍, ଚଢ଼େଇ ଡିଜାଇନର। ଖାଲି ଆଉ ସିଙ୍ଗଲ ଧଡ଼ିରେ ଅଛି। ଦେଖୁନ୍ ଆଞ୍ଚଲ। ଏ ଦେଖୁନ୍ ଆଞ୍ଚଲ। ଆଉ ବଡିରେ ଦେଖୁନ୍, ଏକ ନମ୍ବର। 5500 ଟଙ୍କା ଲାଗ୍ବା, ହେଲା। ମାତ୍ର 5500 ଟଙ୍କା। ବହୁତ ହି ଶସ୍ତା ଅଛେ ଦେଖୁନ୍, 5500 ଟଙ୍କା। ଦେଖୁନ୍, ସିଙ୍ଗଲ ଧଡ଼ି କେତେ ବଢ଼ିଆ ଲାଗୁଛେ ଯେ। ଏଟା ଗୁଟେ ଆସବା ଦେଖୁନ୍। ଏଟାର ବ୍ଲୁ କଲର ଆସିଥିଲା, ଏଥର ମେରୁନରେ ଆସିଛେ ଦେଖୁନ୍। ଛଅ ଧଡ଼ିରେ। ଛଅ ଧଡ଼ି ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଦେଖୁନ୍। ଆଉ ବଢ଼ିଆ, ବହୁତ ହି କ୍ୱାଲିଟି। ସବୁ ହେଭି ହେଭି ପ୍ୟାଟର୍ନ ମାନେ ଦେଖା ହେବା, ପୁରା ଲେଟେଷ୍ଟ ଲେଟେଷ୍ଟ ଡିଜାଇନ ମାନେ ଦେଖୁନ୍। ଆଉ ପୁରା ଶସ୍ତା ଦାମରେ ବି। ଦଶହରା ଲାଗି। ଏଟା ଆପଣଙ୍କୁ 7400ରେ ଆସବା, ହେଲା। ବହୁତ ହି ପ୍ରିମିୟମ କ୍ୱାଲିଟି ଦେଖୁନ୍, 7400 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ଗୁଟେ ଦେଖୁନ୍ ଆସବା। କୋଣାର୍କ ମନ୍ଦିର, କୋଣାର୍କ ଚକ୍ର, ଡବଲ ଧଡ଼ିରେ। ବଢ଼ିଆ ଲାଗ୍ବା। ମାଛ ଧଡ଼ିରେ ଅଛେ ଦେଖୁନ୍, ଏଟା ଫେର ଦେଖୁନ୍, ଏଟା ହେଲା ଆଞ୍ଚଲ। ଆଞ୍ଚଲ। ଏଟା ଫୁଲ ବଡି। ଏଟା ଫୁଲ ବଡି ଲାଗ୍ବା, ବହୁତ ହି କ୍ୱାଲିଟି। ଲାଗ୍ବା ପୁରା। 6200 ଟଙ୍କା ଲାଗ୍ବା, ହେଲା। 6200 ଟଙ୍କା ଦେଖୁନ୍, ବହୁତ ହି ହେଭି ପ୍ୟାଟର୍ନ ଏଟା, ବହୁତ ହି ଡିମାଣ୍ଡିଂ କଲେକ୍ସନ। ଆଉ ଭାଇ, ରେକର୍ଡ ହେ ପୁରା, ପ୍ରତ୍ୟେକ ହପ୍ତା ପୁରା ନୂଆ ଡିଜାଇନ ବେଲେ ପୁରା ନୂଆ ଡିଜାଇନ ହିଁ ଦେଖାସନ୍। ଡିଜାଇନ ହିଁ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଆଉ ବଡିରେ ଦେଖୁନ୍। ଦେଖୁନ୍। ଡବଲ ବର୍ଡର ଦେଖୁନ୍, କେତେ ବଢ଼ିଆ ଷ୍ଟାର ଷ୍ଟାର ଡିଜାଇନ ଅଛେ। 6300 ଟଙ୍କା ଲାଗ୍ବା, ହେଲା। ମାତ୍ର? ମାତ୍ର 6300, ସୂତା ଧଡ଼ିରେ ଆସବା, ଦେଖୁନ୍। ଦେଖୁନ୍, ସୂତା ଧଡ଼ିରେ ଅଛେ, 6300 ଟଙ୍କା ଦେଖୁନ୍, ଷ୍ଟାରର କେନ୍ତା କାମ ହେଇଯାଇଛେ। ତାରପରେ ଦେଖୁନ୍। ସପ୍ତା ଆସବା ଦେଖୁନ୍, ପୁରା ଗୁଟେ ଅଡ୍ ଟାଇପର ପ୍ୟାଟର୍ନ ଏଇଟା ଗୁଟେ ହିସାବେ। ଦେଖୁନ୍, ଏଇ ଦେଖୁନ୍ ଆଞ୍ଚଲ। ବହୁତ ବଢ଼ିଆ ଲାଗ୍ବା। ଆଉ ବଢିଆ, ବହୁତ ହି ଗୋଟେ ଅଲଗ ଅଲଗ ପ୍ରକାର ଲାଗୁଛେ। ଦେଖୁନ୍, ମାତ୍ର 7500 ଟଙ୍କାରେ ଆସବା, ହେଲା। 7500। 7500ରେ ଟ୍ରିପଲ ସପ୍ତା ଦେଖୁନ୍। ଟ୍ରିପଲ ସପ୍ତା ଶାଢ଼ୀ ଦେଖୁନ୍, 7500 ଟଙ୍କାରେ ଦେଖୁନ୍, ଟ୍ରିପଲ ସପ୍ତା ଶାଢ଼ୀ। ଏଟା ଗୋଟେ ଶାଢ଼ୀ ଆସିଛେ। ଦେଖୁନ୍, ବଢ଼ିଆ ପ୍ୟାଟର୍ନ ଟିକେ, ହେଲା। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍, କ୍ୱାଲିଟି ଲାଗ୍ବା। ଆଉ ଦେଖୁନ୍, ବଡିରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ସୂତା ଧଡ଼ିରେ ଅଛେ, 6500 ଟଙ୍କା ପଡ଼ବା, ହେଲା, ମାତ୍ର। ବହୁତ ହି ହେଭି ଅଛେ ଦେଖୁନ୍, ମାତ୍ର 6500। 6500ରେ ଏଇ କ୍ୱାଲିଟିର ଶାଢ଼ୀ ଏହାନି ଚଲୁଛେ ଏଇ ପ୍ୟାଟର୍ନର। ଦେଖୁନ୍, ଏଟା ୱାର୍କ ଆସବା। ଏ ସିଙ୍ଗଲ ଧଡ଼ି ଦେଖୁନ୍। ସିଙ୍ଗଲ ଧଡ଼ି ଦେଖୁନ୍, ବହୁତ ବଢ଼ିଆ। ଆଉ ଏତାର ଆଞ୍ଚଲ ଟିକେ ଦେଖୁନ୍। ଆଞ୍ଚଲ ଦେଖୁନ୍, ପୁରା ହାଇ କ୍ୱାଲିଟି, ବଡ଼ ବଡ଼ ଶୋରୁମ ମାନକୁ ଯେନ୍ତା ମିଲସି, ହେନ୍ତା ଆଞ୍ଚଲ। ଏଟା। ଏଟା ତାର ବ୍ଲାଉଜ ପିସ୍ ୱାର୍କ। ଏଟା ହେଲା ତାର ବଡି ଦେଖୁନ୍। କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍। 8600 ଟଙ୍କା ଲାଗ୍ବା, ହେଲା। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 8600 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ଏଟା ଗୋଟେ ପୁରା ହେଭି ପ୍ୟାଟର୍ନ ହେ। ଡିଜାଇନର କଲେକ୍ସନ ଦେଖୁନ୍, ଏଟା ପୁରା ବହୁତ ହି ହେଭି ଲାଗୁଛେ ଦେଖୁନ୍। ପୁରା ଲାଗ୍ବା। ଚକ୍ର ଡିଜାଇନ ଅଛେ ଆଞ୍ଚଲ। ଆର ବଡି ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍, ପଦ୍ମ ଫୁଲ ଡିଜାଇନ ଅଛେ ଦେଖୁନ୍। ପୁରା କ୍ୱାଲିଟି, ପୁରା ହେଭି ପ୍ୟାଟର୍ନ ଟେ ହେଲା। ଦେଖଲେ ହିଁ ନା, ଇଏ ଗୋଟେ ଅଲଗ ପ୍ରକାର ଲାଗୁଛେ ବି। 8800 ଟଙ୍କା ଲାଗ୍ବା। 8800 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ବହୁତ ବଢ଼ିଆ ଲାଗୁଛେ କଲେକ୍ସନ, ଗୋଟେ ପ୍ରିମିୟମ କ୍ୱାଲିଟି, ଯେନ୍ତା ହାଇ କ୍ୱାଲିଟି ଶାଢ଼ୀ କହେସନ୍, ଏଇଟା ସେ କଲେକ୍ସନ। ଏଟା ଗୋଟେ ଦେଖୁନ୍ ଆସବା। ଡବଲ ସପ୍ତା। ଡବଲ ସପ୍ତା ଶ୍ରୀ ଯନ୍ତ୍ରରେ। ଆଞ୍ଚଲ। ଦେଖୁନ୍ ଆଞ୍ଚଲ। ଫୁଲ ବଡି। ହଁ, ବଡି ଦେଖୁନ୍, ଏତେ ବଢ଼ିଆ ଅଛେ ଦେଖୁନ୍, ଡବଲ ସପ୍ତା। 6500 ଟଙ୍କା ଲାଗ୍ବା, ହେଲା। ମାତ୍ର 6500 ଟଙ୍କା ଦେଖୁନ୍, ଡବଲ ସପ୍ତା ତାଜମହଲ ଡିଜାଇନର ଆପଣମାନେ ପାଇଯିବେ। ଏଟା ଗୋଟେ ଦେଖୁନ୍ ଆସଲା। ତାରପରେ ଦେଖମା। ମସ୍ତ ଲାଗ୍ବା ଏଟା ବି। ଏଟା ବି ଡବଲ ସପ୍ତା ପାଟ ଧଡ଼ିରେ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଦେଖୁନ୍ ଆଞ୍ଚଲ। ଆଉ ଏଟା ହେଲା ତାର ବଡି ଦେଖୁନ୍, ପିଙ୍କ କଲର ଅଛେ। ଏଟା ଆପଣଙ୍କୁ 6700 ଟଙ୍କା ଲାଗ୍ବା। ବହୁତ ବଢ଼ିଆ ଅଛି ଦେଖୁନ୍, 6700 ଟଙ୍କାରେ ଦେଖୁନ୍, ଶାଢ଼ୀର କ୍ୱାଲିଟି ଆଉ ଫିନିସିଂ ଦେଖୁନ୍, ପାଟ ଧଡ଼ି ସାଙ୍ଗେ ଅଛେ, ଆପଣମାନେ ମଗେଇ ପାରବେ। ଏଟାର ପୁରା ଫଟୋ ଭିଡିଓ ମାଗଲେ ବି ଭାଇ ପଠେଇ ଦେସନ୍, ଭିଡିଓ ମାନେ ସେପାରେଟ ବନେଇ କରି ରଖି ଦେସନ୍। ଏଟା ଗୋଟେ ଦେଖୁନ୍ ଆଞ୍ଚଲ। କ୍ୱାଲିଟି ଲାଗ୍ବା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କ୍ୱାଲିଟି ବାଲା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ପୁରା ଅଲଗା ଟାଇପର ଧଡ଼ି ଅଛେ ଦେଖୁନ୍। ଆଉ ପୁରା ଲେଟେଷ୍ଟ ଡିଜାଇନ ହେ ଏଟା ଦେଖୁନ୍, 7300 ଟଙ୍କା ଲାଗ୍ବା, ହେଲା। ମାତ୍ର ଦେଖୁନ୍ 7300ରେ ପୁରା ଲେଟେଷ୍ଟ। ପୁରା ଲେଟେଷ୍ଟ। ଯେ ବି ପିନ୍ଧବେ, ଫାର୍ଷ୍ଟ ଟାଇମ ପିନ୍ଧବେ ଦେଖୁନ୍, ଏନ୍ତା କଲେକ୍ସନ ହେ। ଏଟା ଦେଖୁନ୍ ଆସବା। ଏଟା ସିଙ୍ଗଲ ସପ୍ତା ଛଅ ଧଡ଼ିରେ ଅଛେ। ବଢ଼ିଆ ଲାଗ୍ବା ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଅଛେ। 7000 ଟଙ୍କା ଲାଗ୍ବା, ହେଲା। ବହୁତ ହି ପ୍ରିମିୟମ କ୍ୱାଲିଟି ଶାଢ଼ୀ ଦେଖୁନ୍, ପୁରା ଫିନିସିଂ ବାଲା, 7000 ଟଙ୍କାରେ ନେଇ ପାରବେ। ଦେଖୁନ୍। ଏଟା ଗୋଟେ ଦେଖୁନ୍ ଆସବା। ଏଟା ବି ଦେଖୁନ୍, ସିଙ୍ଗଲ ସପ୍ତା, ଲହରୀ ସପ୍ତା। ବଢ଼ିଆ ଲାଗ୍ବା ଦେଖୁନ୍, ମସ୍ତ ଲାଗ୍ବା ଏଟା। ଏଟା ଦେଖୁନ୍ ଆଞ୍ଚଲ। ଫୁଲ ବଡି। ଏଟା ହେଲା ବଡି। 7000 ଟଙ୍କା ଲାଗ୍ବା, ହେଲା। ଏଟା ବି ଦେଖୁନ୍, 7000 ଟଙ୍କାରେ ମିଳିଯିବା। ଏଟା ଗୋଟେ ଦେଖୁନ୍ ଆସବା। ମସ୍ତ ପ୍ୟାଟର୍ନ ହେ। ଏହା ସବୁ ସିଙ୍ଗଲ ପ୍ୟାଟର୍ନ ମାନେ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ସବୁ ଅଲଗା ଅଲଗା ଦେଖୁନ୍, ସପ୍ତା ମାନେ ବି ଚେଞ୍ଜ ହଉଛେ, କଲର ମାନେ ବି ଚେଞ୍ଜ ହଉଛେ ଦେଖୁନ୍। ଆର ଡିଜାଇନ ପ୍ୟାଟର୍ନ ମାନେ ବି ଚେଞ୍ଜ। ସବୁ ପ୍ୟାଟର୍ନ, ସପ୍ତା ନୁ ନେଇ କରି ବଡିର ଡିଜାଇନ, କଲର ଚେଞ୍ଜ ହଉଛେ ଦେଖୁନ୍। 7000 ଟଙ୍କା ଲାଗ୍ବା। ଏଟା ବି ଦେଖୁନ୍, ମାତ୍ର 7000 ଟଙ୍କାରେ ଦେଖୁନ୍ ଆପଣ ପାଇ ପାରବେ। ହାଇ କ୍ୱାଲିଟି ମାନେ ଶାଢ଼ୀ ଦଶହରା ଆଗେ ହିଁ ଚଲସି। ଏଟା ବି ଦେଖୁନ୍ ଗୋଟେ ଅଲଗ ଷ୍ଟାଇଲର ଗୋଟେ ଅଡ୍ ପ୍ୟାଟର୍ନ ଯେନ୍ଟା ଭାଇ କହେସନ୍। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ତାର ବ୍ଲାଉଜ ପିସ୍, ଏଟା ହେଲା ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍, ଉପରେ 7000 ଟଙ୍କା ଲାଗ୍ବା, ହେଲା ଏଟା। ବହୁତ ବଢ଼ିଆ ଅଛି ଶାଢ଼ୀ। ତାର ଗୋଟେ ବର୍ଡର ଦେଖୁନ୍, ଚଉଡ଼ା ବର୍ଡରରେ ଆସବା ଏଟା। ଚଉଡ଼ା ବର୍ଡର ଉପରେ ଅଛି। ଚଉଡ଼ା ବର୍ଡରରେ ଆସବା, ହେଲା। ଏଟା ଗୋଟେ ଦେଖୁନ୍। ତାରପରେ ଦେଖୁନ୍, ସିଙ୍ଗଲ ଧଡ଼ି, ଏ ସିଙ୍ଗଲ ସପ୍ତା ଅଛେ, ପାଞ୍ଚ ଧଡ଼ିରେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। 6300 ଟଙ୍କା ଲାଗ୍ବା। ବହୁତ ହି ବଢ଼ିଆ ଅଛି ଦେଖୁନ୍, ମାତ୍ର 6300ରେ ସିଙ୍ଗଲ ସପ୍ତା ଶାଢ଼ୀ। ଏଟା ଗୋଟେ ଦେଖୁନ୍। ତାରପରେ ଦେଖମା। ଏଇଟା ବି ସିଙ୍ଗଲ ସପ୍ତା। ସିଙ୍ଗଲ ସପ୍ତା ବଢ଼ିଆ ଲାଗବା। ଏଟାର ଦେଖୁନ୍, କଲର ଦେଖୁନ୍। ଆଞ୍ଚଲର କଲର ଗୁଟେ ଦେଖୁନ୍, ଅଲଗା ଲାଗବା। ପୁରା ଅଲଗା ପ୍ରକାର ଲାଗୁଛେ, ସାଇନିଂ ହଉଛେ। ଦେଖୁନ୍। ଆପଣ ଦେଖୁନ୍, ଏଇଟା ବି ସିଙ୍ଗଲ ସପ୍ତା ଛଅ ଧଡ଼ି। ବହୁତ ବଢ଼ିଆ ଲାଗବା। ଏଇଟା ବି ଆପଣଙ୍କୁ 7000ରେ ଆସବା। 7000 ଟଙ୍କାରେ ମିଳିଯିବା। ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ ଶାଢ଼ୀ ମାନେ। ଦେଖୁନ୍, ଆପଣ ମାନେ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ନେଇ ପାରବେ। 7000 ବାଲା ଏଇଟା ବି। ଏଇଟା ବି 7000 ବାଲା। ଏଟା ଗୁଟେ ଅରେଞ୍ଜ ରେ ବ୍ଲୁ, ବହୁତ ବଢ଼ିଆ ପ୍ୟାଟର୍ନ ଟେ। ଆଞ୍ଚଲ ଦେଖୁନ୍। ଏଇଟା ଦେଖୁନ୍, ଆଞ୍ଚଲ। ବାଲା ଆଞ୍ଚଲ ଆସବା। ଦେଖୁନ୍। ଆଉ ବଡି ଦେଖୁନ୍, ଏଇଟା ବି ସିଙ୍ଗଲ ସପ୍ତା। 7000 ଟଙ୍କା ଲାଗବା, ହେଲା। ଏଇଟା ବି ଦେଖୁନ୍, 7000 ଟଙ୍କାରେ ମିଲବା। ଏଇଟା ଗୁଟେ ଦେଖୁନ୍ ଆସବା। ବହୁତ ହି ସୁନ୍ଦର କଲେକ୍ସନ। ମସ୍ତ ଲାଗବା। ସବୁ ଅଲଗା ଅଲଗା ପ୍ୟାଟର୍ନ, ଅଲଗା ଅଲଗା ଟାଇପ ର ଦେଖୁନ୍। ଏଇ ଦେଖୁନ୍ ଆଞ୍ଚଲ। ଏଇଟା ବଢ଼ିଆ ଲାଗବା ଦେଖୁନ୍। ଆଉ ବଡି ଦେଖୁନ୍, ଏଇଟା ବି ସିଙ୍ଗଲ ସପ୍ତା, ସବୁ ଅଲଗା ଅଲଗା ପ୍ୟାଟର୍ନ, ଅଲଗା ଅଲଗା କଲର। ଏଇଟା ବି 7000 ଟଙ୍କା। ଏଇଟା ବି 7000 ଟଙ୍କାରେ ମିଳିଯିବା। ଏଇଟା ଗୁଟେ ପୁରା ଅଡ୍ ପ୍ୟାଟର୍ନ ଟେ ଆସବା ଦେଖୁନ୍। ବଢ଼ିଆ ଲାଗବା, ମସ୍ତ ଲାଗବା ପୁରା। ଡବଲ ସପ୍ତା ଅଛି ଦେଖୁନ୍, ତିନ୍ ତିନ୍ ଲାଇନ କରି। ଆଉ ଭାଇ ରେକର୍ଡ ହେ ଭାଇ, ଯେନ୍ ଥର ଦେଖାସନ୍ ଭିଡିଓ, ସବୁବେଲେ ଲେଟେଷ୍ଟ ଡିଜାଇନ ହିଁ ଦେଖୁନ୍। ଏଇଟା ବି ଦେଖୁନ୍, ଫାର୍ଷ୍ଟ ଟାଇମ ଦେଖବାରେ ହିଁ ମିଲୁଛି ଦେଖୁନ୍ ଆଞ୍ଚଲ। ଏଇଟା ହେଲା ବ୍ଲାଉଜ ପିସ୍, ପ୍ରାୟ ସବୁ ତ ଫାର୍ଷ୍ଟ ଟାଇମ ହିଁ ଦେଖବାରେ ମିଲୁଛି ଶାଢ଼ୀ। ଦେଖୁନ୍, ଆଉ ବଡି ଦେଖୁନ୍, କେନ୍ତା ବ୍ରାଇଟନେସ୍ ହଉଛି, କଲର ଦେଖୁନ୍। ବହୁତ ବଢ଼ିଆ ଲାଗବା, 7400 ଟଙ୍କାରେ ଆସବା, ହେଲା। ବହୁତ ହି ବଢ଼ିଆ ସୁନ୍ଦର ଅଛି ଦେଖୁନ୍। ମାତ୍ର 7400 ଟଙ୍କାରେ ପିନ୍ଧି ଦେବେ ପାଞ୍ଚ ଲୋକ ପଚରାବେ କେନ ଆଣିଛ ଶାଢ଼ୀଟା ବୋଲି। ଦେଖୁନ୍, କେନ୍ତା କ୍ୱାଲିଟିର ଶାଢ଼ୀ। ତାରପରେ ଦେଖୁନ୍, ଡବଲ ସପ୍ତା ଅଛି। ପୁରା ଅଡ୍ ପ୍ୟାଟର୍ନ ମାନେ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ବ୍ଲାଉଜ ପିସ୍, ଆଉ ଏଇଟା ହେଲା ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ଅଛି ଦେଖୁନ୍, ଡବଲ। ପୁରା ଲେଟେଷ୍ଟ ପ୍ୟାଟର୍ନ ମାନେ 8000 ଟଙ୍କା ଲାଗବା, ହେଲା। 8000 ଟଙ୍କାରେ ଦେଖୁନ୍, ଆପଣ ମାନେ ନେଇ ପାରବେ। ଏଟା ଗୁଟେ ଷ୍ଟାର ବାଲା ଆସବା। ଦେଖୁନ୍। ଡବଲ ଷ୍ଟାର ସପ୍ତା। ସାଇନିଂ ବାଲା ହେ, ହେଲା। ୟେଲୋ କଲର ଅଛି। ଏ ଦେଖୁନ୍, ଆଞ୍ଚଲ କିଛି ଏନ୍ତା ପ୍ରକାରରେ ପାଇବେ। ପୁରା କ୍ୱାଲିଟି ଲାଗବା। ଆର ବଡି ଦେଖୁନ୍, ବହୁତ ହି ବଢ଼ିଆ କ୍ୱାଲିଟି ଦେଇଛେ, ଆର କେନ୍ତା ଫିନିସିଂ ଦେଖୁନ୍। 9200 ଟଙ୍କା ଲାଗବା। ମାତ୍ର? 9200 ଟଙ୍କା ମାତ୍ର। ବହୁତ ଶସ୍ତା ଅଛି ଦେଖୁନ୍, ଆର ବହୁତ ବଢ଼ିଆ କ୍ୱାଲିଟି। 9200 ଟଙ୍କା ଦେଖୁନ୍, ଡବଲ ଷ୍ଟାର ସପ୍ତା ୟେଲୋ କଲର ଉପରେ। ତାରପରେ ଦେଖୁନ୍, ଏଟା ବି ଷ୍ଟାର ସପ୍ତା, ଲେକିନ୍ ଏଟା ତଲେ ଆଉ ଉପରେ ଅଛେ, ଧଡ଼ି ଭିତରେ ଅଛେ। ଦେଖୁନ୍ ଆଞ୍ଚଲ। ବହୁତ ବଢ଼ିଆ ଲାଗବା। ଆର ବଡି ଦେଖୁନ୍, ଡବଲ ମାଛ ଧଡ଼ି ଭିତରେ ଅଛେ ଦେଖୁନ୍। ଏଟା ଦେଖୁନ୍, ତଲେ ପାଞ୍ଚ ଧଡ଼ି ବା ଶାଢ଼ୀ। ଏଟା ଆପଣଙ୍କୁ 8200 ଲାଗବା, ଡବଲ ଷ୍ଟାର 8200। 8200 ଟଙ୍କା। 8200। ପୁରା ଶସ୍ତା ଅଛି ଦେଖୁନ୍, 8200 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ଗୋଟେ ଲେମନ କଲର ଦେଖୁନ୍, ସୁନାରେ ଚମକିଲା ଲେଖା ଲାଗବା ଦେଖୁନ୍। ପୁରା ଚମକିଲା ଲେଖା ଲାଗୁଛି ଲେମନ କଲର। ଦେଖୁନ୍ ଆଞ୍ଚଲ। ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଏଟା ଆପଣଙ୍କୁ 7500 ଟଙ୍କା ଲାଗବା, ହେଲା। ବହୁତ ହି ଶସ୍ତା ଅଛି ଦେଖୁନ୍, 7500ରେ ଡବଲ ଧଡ଼ି, ଲେମନ କଲରରେ। କେତେ ବଢ଼ିଆ ଶାଢ଼ୀ ମାନେ ଦେଖୁନ୍, ଏଟା ଦଶହରାର ସ୍ପେଶାଲ କଲେକ୍ସନ ଦେଖିଲେ ହିଁ ଜଣା ଯାଉଛି। ବହୁତ ବଢ଼ିଆ ପ୍ୟାଟର୍ନ। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍, କ୍ୱାଲିଟି ଲାଗବା। ଆର ବଡି ବହୁତ ହି କ୍ୱାଲିଟି ଦେଖୁନ୍, ଟ୍ରିପଲ ସପ୍ତା। 8200 ଟଙ୍କା ଲାଗବା, ହେଲା। 8200 ଟଙ୍କା ଦେଖୁନ୍, 5 2 7 ଧଡ଼ି ବାଲା ଶାଢ଼ୀ। ଏଟା ଗୋଟେ ଅଡ୍ ପ୍ୟାଟର୍ନ ଟେ ଆସବା ଦେଖୁନ୍। ଏଟା ବି ଦେଖୁନ୍, ଟ୍ରିପଲ ସପ୍ତା ଶାଢ଼ୀ। ବଢ଼ିଆ ଲାଗବା, ସବୁ ଅଡ୍ ଅଡ୍ ପ୍ୟାଟର୍ନ ମାନେ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ପୁରା ଅଡ୍ ଅଡ୍ ପ୍ୟାଟର୍ନ, ପୁରା ଛଅ ଧଡ଼ି। 8000 ଟଙ୍କା ଲାଗବା। 8000 ଟଙ୍କା ଦେଖୁନ୍, ଛଅ ଧଡ଼ି ବାଲା ଟ୍ରିପଲ ସପ୍ତା ଶାଢ଼ୀ। ତାରପରେ ଦେଖୁନ୍, ଏଟା ବି ଦେଖୁନ୍, ଡବଲ ସପ୍ତା। ଏ ଦେଖୁନ୍ ଆଞ୍ଚଲ। ମସ୍ତ ଲାଗବା ପୁରା। ଆଉ ବଡି ଦେଖୁନ୍, ଡବଲ ସପ୍ତା ଦେଖୁନ୍, ଶାଢ଼ୀର କ୍ୱାଲିଟି। 8000 ଟଙ୍କାରେ ଆସବା, ହେଲା। ମାତ୍ର 8000 ଟଙ୍କା ଦେଖୁନ୍, ଡବଲ ସପ୍ତା, ପୁରା ନୂଆ ଷ୍ଟାଇଲର ସପ୍ତା। ପୁରା ଲେଟେଷ୍ଟ ଏଇଟା ଗୋଟେ ଦେଖୁନ୍। ପୁରା ଏଇଟା 10 ଇଞ୍ଚି ବାଲା ସପ୍ତା ଆସବା। 10 ଇଞ୍ଚି ସପ୍ତା ଦେଖୁନ୍। ଦେଖୁନ୍, ଏ ଦେଖୁନ୍ ଆଞ୍ଚଲ। ଦେଖୁନ୍ ଆଞ୍ଚଲ। ଆଉ ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ। 8500 ଟଙ୍କା ଲାଗବା। କେଡ଼େ ସପ୍ତା ଦେଖୁନ୍, 8500 ଟଙ୍କା, ଖାଲି ସପ୍ତାର ଦାମ 8500 ବା, ଯେନ୍ତେ ସପ୍ତା କାମ ହେଇଯାଇଛି। ବଢ଼ିଆ ପ୍ୟାଟର୍ନ। ଏଟା ବି ଦେଖୁନ୍, ଡବଲ ସପ୍ତା ଛଅ ଧଡ଼ିରେ ଅଛେ। ଏଇ ଦେଖୁନ୍ ଆଞ୍ଚଲ। ଦେଖୁନ୍, କ୍ୱାଲିଟି ଲାଗବା ଏଟା। ଆଉ ବହୁତ ହି ବଢ଼ିଆ କ୍ୱାଲିଟିରେ ଅଛେ। ଏଟା 8000 ଟଙ୍କା ଲାଗବା, ହେଲା। ବହୁତ ଶସ୍ତା ଅଛି ଦେଖୁନ୍, ମାତ୍ର 8000 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ଦେଖୁନ୍, ଷ୍ଟାର ବାଲା ଆସବା। ସିଙ୍ଗଲ ଷ୍ଟାର ସପ୍ତା। ରେଡ୍ କଲର ଟାଇପର ଆସବା। ଫିନିସିଂ ଦେଖୁନ୍ ଟିକେ ମାଛ ଧଡ଼ିର। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍। ପୁରା ହେଭି ପ୍ୟାଟର୍ନ ହେ ଦେଖୁନ୍, 8200 ଟଙ୍କା ଲାଗବା, ହେଲା। ମାତ୍ର 8200 ଟଙ୍କାରେ ପୁରା ହେଭିରୁ ହେଭି ପ୍ୟାଟର୍ନର ଦେଖୁନ୍ ଶାଢ଼ୀ ଆପଣମାନେ ପାଇଯାଉଛନ୍ ରେମଣ୍ଡା ଗାଁରୁ। ଆପଣମାନେ ଏଟା ଅନଲାଇନ ବି ନେଇ ପାରବେ କି ତାଙ୍କର ଦୋକାନକେ ବି ଆସିକି ନେଇ ପାରବେ। ଆଉ ବହୁତ ଲୋକ ଆସିକି ନଉଛନ୍, ଆପଣମାନେ ବି ଆସିକି ତାଙ୍କ ଦୋକାନରେ ନେଇ ପାରବେ। ଆଞ୍ଚଲ ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ କଲେକ୍ସନ। ପୁରା ହେଭି ପ୍ୟାଟର୍ନ ମାନେ ଦେଖୁନ୍, ଏଟା ଆପଣଙ୍କୁ 8200 ଟଙ୍କା ଲାଗବା। ଏଟା ବି ଦେଖୁନ୍, ମାତ୍ର 8200 ଟଙ୍କା ପଡ଼ବା। ଆଉ ଭାଇଙ୍କର ଦୋକାନ ଅପଗ୍ରେଡ ହେବାର ଲାଗି ଯାଉଛେ, ଆଉ ହପ୍ତେ ଅଧେ ଭିତରେ ଦେଖବେ ପୁରା ନଜାରା ଚେଞ୍ଜ ହେଇଯିବା। ଦେଖୁନ୍। ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଆଉ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ପୁରା ଡବଲ ସପ୍ତା ଛଅ ଧଡ଼ିରେ। 8300 ଟଙ୍କା ଲାଗ୍ବା, ହେଲା। ବହୁତ ହି ଶସ୍ତା ଅଛି, ଦେଖୁନ୍, 8300 ଟଙ୍କାରେ। ଆଉ ନଏଜ ବି ଟିକେ ହଉଥିବା, ଆପଣମାନେ ଶୁଭୁଛେ କି ନାଇଁ କହେବେ। ଦେଖୁନ୍। ତାର ଆମର ମା ମାହେଶ୍ୱରୀଙ୍କର ଆରତି ଚାଲିଛେ। ଏ ଡବଲ ସପ୍ତା। ଏ ଦେଖୁନ୍ ଆଞ୍ଚଲ। ଅଫିସିଆଲ କଲର, ବହୁତ ବଢ଼ିଆ ଲାଗ୍ବା ଏଇ ଶାଢ଼ୀଟା। ଦେଖୁନ୍। ଲାଇଟ କଲର, ଅଫିସିଆଲ କଲର, ବହୁତ ହି ସୁନ୍ଦର ଦିଶୁଛେ ବି। ହ୍ୱାଇଟ ରେ କଫି ଧଡ଼ି। 8200 ଟଙ୍କା ଲାଗ୍ବା, ହେଲା। 8200 ଟଙ୍କାରେ ଦେଖୁନ୍, ଆପଣମାନେ ପାଇବେ କେତେ ବଢ଼ିଆ କଲେକ୍ସନ। ଏଇଟା ଦେଖୁନ୍। ତାପରେ ଦେଖମା। ଲେଟେଷ୍ଟ ହେ, ବହୁତ ବଢ଼ିଆ ଲାଗ୍ବା। ଏଇଟା ବି ଦେଖୁନ୍, ଡବଲ ସପ୍ତା। ଦେଖୁନ୍। ଷ୍ଟାର ସପ୍ତା ଅଛି, ଏଇଟା ଦେଖୁନ୍ ଆଞ୍ଚଲ। ବଢ଼ିଆ ଲାଗ୍ବା ଦେଖୁନ୍। ହଁ, ବଢ଼ିଆ ଦେଖୁନ୍, ରାମା ଗ୍ରୀନ କଲର ଅଛି, ଦେଖୁନ୍, ଡବଲ ସପ୍ତା। କ୍ୱାଲିଟି ଲାଗ୍ବା ଦେଖୁନ୍, ପୁରା ଫିନିସିଂ ବାଲା ଡବଲ ଦେଖୁନ୍। ଏଇଟା ଆପଣଙ୍କୁ 9000 ଟଙ୍କାରେ ଆସବା, ହେଲା। ଏତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 9000 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ଏଟାର ଗୁଟେ ପିଙ୍କ ଆସବା ଦେଖୁନ୍। ସେମ୍ ଶାଢ଼ୀ 9000 ଟଙ୍କାରେ ଆସବା, ହେଲା। ରାମା ଗ୍ରୀନ ଆଉ ବେବି ପିଙ୍କ, ଯାହାକେ ଯେନ୍ କଲର ପସନ୍ଦ ଲାଗ୍ବା, ଦୁଇଟା ଭାଇରାଲ କଲର, 9200 ଟଙ୍କା। ଟ୍ରିପଲ ସପ୍ତା। ଟ୍ରିପଲ ସପ୍ତା। ଆର୍ ଟ୍ରିପଲ ସପ୍ତାର ତ ହାଇଲି ଡିମାଣ୍ଡ ଅଛି ଜାନି। ଦେଖୁନ୍, କ୍ୱାଲିଟି। ଏ ଦେଖୁନ୍ ଆଞ୍ଚଲ। ଆଉ ବଡ଼ ଦେଖୁନ୍, ଟ୍ରିପଲ ସପ୍ତା ଶାଢ଼ୀ ଦେଖୁନ୍, ଷ୍ଟାର ସପ୍ତା ଶାଢ଼ୀ ଫେର୍। ପୁରା କ୍ୱାଲିଟି ଲାଗ୍ବା, 9800 ଟଙ୍କା ଲାଗ୍ବା, ହେଲା। ମାତ୍ର 9800। 9800 ଟଙ୍କା। ଟ୍ରିପଲ ଷ୍ଟାର ସପ୍ତା ଶାଢ଼ୀ ଆପଣମାନେ ନେଇ ପାରବେ ଦେଖୁନ୍, ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ। ଏଟା ଗୋଟେ ଦେଖୁନ୍ ଆସବା। ଏଟା ଦେଖୁନ୍, ଡବଲ ଷ୍ଟାର ସପ୍ତା। ସବୁ ଦେଖୁନ୍ କେନ୍ତା କେନ୍ତା ପ୍ୟାଟର୍ନ ମାନେ ଖାଲି ଦେଖା ହଉଛେ। ଏ ଦେଖୁନ୍ ଆଞ୍ଚଲ। ଆଉ ବଡ଼ ଦେଖୁନ୍, ଟ୍ରିପଲ ଷ୍ଟାର ସପ୍ତା। ଏଟା 9200 ଟଙ୍କା ଲାଗ୍ବା। ଏଟା ବି 9200 ପଡ଼ବା, ଏଟା ଡବଲ ଷ୍ଟାର ସପ୍ତା। ଛଅ ଧଡ଼ିରେ ଅଛେ। ଦେଖୁନ୍, କଲର ମାନେ ଦେଖୁନ୍, ଆଜିର ଶାଢ଼ୀ ମାନଙ୍କର ଲେଭେଲ ଦେଖୁନ୍, କେନ୍ କିସମର ମିଲୁଛେ, କେତେ ଶସ୍ତା ଦାମରେ ମିଲୁଛେ ଯେ। ଏଟା ବି ଦେଖୁନ୍, ଡବଲ। ଆଜ ତ ଭାଇ ପୁରା ତାରାର ବର୍ଷା ହେଇଗଲା। ତାରାର ବର୍ଷା ହେଇଗଲା ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ସବୁ ଅଲଗା ଅଲଗା କଲର, ଅଲଗା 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 ଡିଜାଇନ ପ୍ୟାଟର୍ନ। ଷ୍ଟାର ସପ୍ତାର ଆଜିକା ବେଷ୍ଟ କଲେକ୍ସନ। ପୁରା ବେଷ୍ଟ ହେ, ଦେଖୁନ୍, 9200 ଟଙ୍କା। ଏଟା ବି 9200 ଟଙ୍କା ପଡ଼ବା। ଦେଖୁନ୍, ଡବଲ ଷ୍ଟାର। ସବୁ କଲର ମାନେ ଦେଖୁନ୍। କଲର ଏକ ସେ ଏକ କଲର, ଏକ ସେ ଏକ ଡିଜାଇନ ଦେଖୁନ୍। ଷ୍ଟାର ସପ୍ତା ଯଦି ଖୋଜୁଛନ୍, ଷ୍ଟାର ଶାଢ଼ୀ ଖୋଜୁଛନ୍, ଆଇର ଶାଢ଼ୀ ଦେଖଲେ ଆପଣଙ୍କର ଲାଗି ଏଟା ବାଉନି ବି ନା ପାର। ଏଟା ଦେଖୁନ୍ ଆଞ୍ଚଲ। ଏଇଟା ହେଲା ତାର ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଡବଲ ଷ୍ଟାର ସପ୍ତା। ଦେଖୁନ୍, ପୁରା ବହୁତ ବଢ଼ିଆ କଫି ଧଡ଼ିରେ ଆସବା, 9200 ଟଙ୍କା ଏଇଟା ବି। ମାତ୍ର 9200 ଟଙ୍କାରେ ଏଇଟା ମିଳିଯିବା। କଲେକ୍ସନ ଥିଲା ପ୍ରିମିୟମ ବେଲେ ଟିକେ ଦାମିକିଆ ଶାଢ଼ୀ ଥିଲା, ଆଉ ଇହାନି ଏଥିରେ କଲେକ୍ସନ, ସ୍ପେଶାଲ କଲେକ୍ସନ ଦେଖମା। ଏଇ ଗୋଟେ ଦେଖୁନ୍, ବଢ଼ିଆ ପ୍ୟାଟର୍ନ ଦିଆ, ମସ୍ତ। ଟ୍ରିପଲ ସପ୍ତା। ଟ୍ରିପଲ ସପ୍ତା। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଅଛି ଦେଖୁନ୍। ପାଞ୍ଚ ଧଡ଼ିରେ ଅଛେ। ମାତ୍ର 7000 ଟଙ୍କା ଲାଗ୍ବା, ହେଲା। ମାତ୍ର 7000 ଟଙ୍କା। 7000 ଟଙ୍କାରେ ଟ୍ରିପଲ ସପ୍ତା ଶାଢ଼ୀ। ଦେଖୁନ୍। ଏ ଦେଖୁନ୍, ପେପର ବର୍ଡର ଥାନ। ପେପର ବର୍ଡର ଆସବା, ଗୁଡ଼ାକ ଦେଖି ନେମା। ନଏଜ ଲାଗି ଆମେ ସବୁ ଦେଖାବାର ଥିଲା ଆଜି ଆମର ବଡ଼ ବଡ଼ ଶାଢ଼ୀ ମାନେ। ବାକି ପ୍ଲେନ ବର୍ଡର ବି ଦୁଇ ତିନିଟା ଦେଖି ନେମା। ବାକି ଏ ଦୁକାନ ଗଲେ ଭରିଛେ ଏଟା କଲେକ୍ସନ। ଭରିଛେ ଦେଖୁନ୍। ଲାଗ୍ବା ଦେଖୁନ୍। ଏଟା ଆପଣଙ୍କୁ 3700 ଟଙ୍କାରେ ଆସବା, ହେଲା। 3700 ଟଙ୍କାରେ ଦେଖୁନ୍, ଶାଢ଼ୀର କ୍ୱାଲିଟି କେନ୍ତା ଦିଶୁଛି ଦେଖୁନ୍, ଆପଣ ନେଇ ପାରବେ। ଏଟା ଗୋଟେ ଦେଖୁନ୍, ଅଲିଭ କଲର, ବଢ଼ିଆ ଲାଗ୍ବା। ମସ୍ତ ପ୍ୟାଟର୍ନ ଟିଆ ଦେଖୁନ୍। ବଢ଼ିଆ ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଆଉ ବଢିଆ, ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନଟା। 3300 ଟଙ୍କା ଲାଗ୍ବା, ହେଲା। ମାତ୍ର 3300 ଟଙ୍କାରେ ଆପଣମାନେ ପାଇଯିବେ ଦେଖୁନ୍, ବହୁତ ଏଇଟା ମାନେ ଦେଖୁନ୍, 2600, 2500 ଲେଖାରେ ଇ ଟାଇପର ପ୍ୟାଟର୍ନ ମାନେ ବହୁତଟେ ବାହାରବା। ଦେଖୁନ୍, କପଡ଼ା କ୍ୱାଲିଟି ବହୁତ ବଢ଼ିଆ ଆସବା, ହେଲା। ଏକ ସେ ଏକ କ୍ୱାଲିଟିର। 2600, 2600, ଏଇଟା ଏଇଟା ବି ଶାଢ଼ୀ ଭରିଛେ, ଆପଣମାନେ ଦୁକାନକେ ଆଇବେ ବେଲେ। ମୁଇଁ ଏଇଟା ଗୋଟେ ଖୁଲି କରି ଦେଖେଇ ନଉଛେ। ହଁ। 2700 ଟଙ୍କା ଆସବା, ହେଲା। ଆଇଡିଆ ଖାଲି ଲାଗି ଟିକେ ଦେଖୁନ୍, 2700 ଟଙ୍କାରେ କେନ୍ତା ଶାଢ଼ୀ ମିଲୁଛେ ଦେଖୁନ୍, ଆଞ୍ଚଲ। ଆଉ ଲମ୍ବା ଚଉଡ଼ା ବି ତାର ଗ୍ୟାରେଣ୍ଟି ରହେବା। ମାତ୍ର 2700 ଟଙ୍କା। 2700 ଟଙ୍କାରେ ଦେଖୁନ୍। କେତେ ସୁନ୍ଦର ଅଛି ଶାଢ଼ୀ ଦେଖୁନ୍, 2700 କହିଲେ କିଏ ବିଶ୍ୱାସ ନାଇଁ କର ଯେ ଦେଖଲେ ତ 3000, 4000 ଉପରେ ହେଇଥିବା ବୋଲେ ଯେନ୍ ଶାଢ଼ୀଟା ହେଇଯାଇଛେ। ଏନ୍ତା ଏନ୍ତା ଶାଢ଼ୀ ଯଦି ଆପଣମାନେ ନେବାର୍ ଲାଗି ଚାହୁଁଛନ୍, ଆପଣଙ୍କୁ ଖାସ୍ ରେମଣ୍ଡା ଆସବାର ପଡ଼ବା। ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନେ, ଯେନ୍ଟା କି ଅଛେ ଆମର ରେମଣ୍ଡା ଗାଁର ସମଲେଶ୍ୱରୀ ମନ୍ଦିର ପାଖେ, ମାହେଶ୍ୱରୀ ମନ୍ଦିର ପାଖେ ଥିବା ଇ କୁଷ୍ଟାପଡ଼ାରେ ଅଛେ। ଆଉ ଯଦି ବି ଆଉଛନ୍, ରାସ୍ତାଘାଟ ଜାନି ନା ପାରଲେ, ଆଡ୍ରେସ ଜାନି ନା ପାରଲେ, ତାଙ୍କର ନମ୍ବରରେ କଲ୍ କରିଦେଲେ ଆପଣଙ୍କୁ ଗାଇଡେନ୍ସ କରିଦେବେ କି ନାଇଁ ତ ନିଜେ ଯାଇକରି ରିସିଭ କରିକି ଆନବେ। ଆଉ ଆପଣମାନେ ଏଇଟା ଏ କଲେକ୍ସନ ମାନେ ନିଆ ନିଆ ଦେଖି ଦେଖି ବାଛି ବାଛି, ଆଉ ବି କଲେକ୍ସନ ଅଛେ, ବାଛି ବାଛି ଦେଖି ଦେଖି ନେଇ ପାରବେ। ଆଉ ଯଦି ବି ଆପଣ ଆସି ନା ପାରନ୍, ଦୁରିଆନୁ ଦେଖୁଛନ୍, ଇ ଜେନ୍ସି ଶାଢ଼ୀ ବି ଦେଖୁଛନ୍, ଯଦି ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ ନମ୍ବର ଦିଆଯାଇଛି, ସେନେ ଫଟୋ ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ। ତ ଏଟା ଥିଲା ପ୍ରୋସେସ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଭିଡ଼ିଓ ଏଣ୍ଡ କରମା, ଫେର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।